Hello everyone, welcome back with the new video. ତ ମୁଇଁ ଆସିଯାଇଛେଁ ବାମରା। ବାମରା କାଁଜେ ଆସିଛେଁ ସେଟା ଆଗକେ ଆଗକେ ବ୍ଲଗ୍‌ରେ କହୁଛେଁ, ତ କଣ୍ଟିନ୍ୟୁ କରୁନ୍। ତ ମୁଇଁ ଆସିଛେଁ ମକର ଲାଗିର୍, ତ ଚାଲୁନ୍ ଦେଖମା ମକରର ଭିଡ଼ିଓ। ତ ଇଟା ହଉଛେ ଡେ 2, ମାନେ ମକର ମେଲାର, ବାକି ମୋର୍ ହଉଛେ ଡେ 1। ତ ଷ୍ଟାର୍ଟିଂ ହେଇଗଲା ମିଠାନୁ, ତାପରେ ଗାଡ଼ି ପାର୍କିଂ ଏରିଆ, ଆଉ ଏତେ ଜାଗା ଆସିଛେ, ମାନେ ଏତେ ଜାଗାନୁ କଭରେଜ୍ ହେଇଛେ ମେଲା। ଦେନ୍ ମାନେ ଏତେ ସାମାନ ଯେ ଭିଡ଼ିଓ କେନ୍ଟା କରବି, କାଣା କରବି, କିଛି ବି ଜାନି ନି ହେବାର୍। ଭାବୁଥିଲୁ ସାମାନ ନି ଘିନୁ, ନେକ୍ସଟ ମାନେ ତ ଲାଗ୍ବା ମେଲା, ତ ଲାଷ୍ଟ ଆଡ଼େ ଘିନମୁ। ବାକି ସାମାନ ଦେଖବ ନି ଘିନବ, ମନ୍ ତ ଆସିଯାଏସି ଯେନ୍ତା ହେଲେ ବି। ଆଉ କେନ୍ ସାମାନ ନି ଆସି, ଟେଟୁ, ଡଲ୍, ଦେନ୍ ବେଗ୍, ସବୁ କିଛି ସାମାନ ଆସିଛେ। ଆଉ ବହୁତ ବଡ଼ ଏରିଆନୁ ଲାଗିଛେ, ତ କେନ୍ ଜିନିଷ୍‌ର ଭିଡ଼ିଓ କରବି କାଣା, କିଛି ବି ଭାବି ନଥିଲା। ଆଉ କେନ୍ ସାମାନ ନି ଆସି, ପ୍ଲାଷ୍ଟିକ୍, ବର୍ତନ, କପଡ଼ା, ସବୁ କିଛି। ତାପରେ ଆମେ ଅଧା ସାମାନ ଘିନଲୁ, ତାପରେ ଘରକେ ପଠେଇଦେଲୁ। ଆଉ ଧରି ନୁହେଁ, ଧରିକିରି ମେଲା ବୁଲି ହୁଏନି। ତାପରେ ଯେତେ ଯେତେ ସବୁ ମାନେ ଆଉ ବି ବହୁତ ବଡ଼ ଏରିଆନୁ ଆସିଛେ, ବାକି ମୁଇଁ ସବୁକେ ଟିକେ ଟିକେ ସ୍ପିଡ୍ କରିଦେଇଛେ ଆଉ କମ୍ କମ୍ ଆକାରରେ ଦେଖେଇଛେ। ଆଉ ଦେଖୁନ୍, ଜାଣା ଜାଣା ଆସିଛେ, ଯେନ୍ ସବୁ ମୁଇଁ କ୍ୟାପଚର୍ କରିଛେ, ସେଟା ଆପଣମାନକେ ବ୍ଲଗ୍‌ରେ ଦେଖେଇ ଦଉଛେ। ଆଉ ସେନେ କିଛି ବି କହି ନି ହଉଥିଲା, କାଁଜେ ବୋଇଲେ ସେନେ ପ୍ରୋଗ୍ରାମ୍ ମାନେ ବି ହଉଥିଲା। ଆମେ ଅଧା ଜାଗାର ମକର ମେଲା ବୁଲି ସାରିଲା ପରେ ଆମେ ଗଲୁ ଜଗନ୍ନାଥ ମନ୍ଦିର। ଆଉ ବାହାରୁ ଟିକେ ଦେଖେଇ ଦେଇଛେ, ଆଉ ଏଥର ଡେକୋରେସନ୍ ବହୁତ ହି ବଢ଼ିଆ କରାହେଇଛେ। ତାପରେ ଦେଖୁନ୍, ଆଉ ଭଏସ୍ ଦେଲା ବେଲେ ବୋଧେ ବ୍ୟାକଗ୍ରାଉଣ୍ଡ ଭଏସ୍ ଆସୁଥିବା, କାଁଜେ ବେଲେ ମକର ମେଲା ଯେନ୍ ହଉଛେ, ଯେନ୍ ପ୍ରୋଗ୍ରାମ୍ ମାନେ ଅଛେ, ସେ ସବୁ ଆମର୍ ଘର୍ ତକ୍ ବି ଶୁଭୁଛେ, ତ ବ୍ୟାକଗ୍ରାଉଣ୍ଡ ଭଏସ୍ ଟିକେ ସାଉଣ୍ଡ ଆସୁଥିବା। ତାରପରେ ପ୍ରୋଗ୍ରାମ୍ ଆମେ ଟିକେ ଦେଖଲୁ, ଆଉ ଦେଖୁନ୍, ଏଟା ବହୁତ ବଢ଼ିଆ ଲାଗ୍ସି ନା, ଫଟୋ ନି ହେ। ଜାଗାଟା ସେଲ୍ଫି ପଏଣ୍ଟ, ଫଟୋ ପଏଣ୍ଟ ଆଏ, ତ ପ୍ରାୟ ସବୁ ଟାଇମ୍‌ରେ ବି ଭିଡ଼ ଥିସନ୍। ତାରପରେ ଆମେ ଟିକେ ବୁଲାବୁଲି କରିକିରି ପଲେଇ ଆସଲୁ, ମାନେ କି ମନ୍ଦିର। ମନ୍ଦିରରେ ବି ମସ୍ତ ପୁରା ଲାଇଟିଂ ସବୁଆଡ଼େ ଅଛି, ବହୁତ ହି ବଢ଼ିଆ ଲାଗଲା। ଆଉ ସବୁ ପୁରା ନୂଆ ନୂଆ ଭେରାଇଟି, ବହୁତ ବଢ଼ିଆ ବଢ଼ିଆ ସାମାନ ଆସିଛେ। ମୁଇଁ କାଣା ହିଁ କହେବି, ସେଟା ଆପଣମାନକେ ତ ଭିଡ଼ିଓରେ ମୁଇଁ ଦେଖେଇ ଦଉଛେ। ଯେନ୍ତା କି ମୁଇଁ କହେଲି, ମାନେ କି ବର୍ତନ, ତାରପରେ ଖାନା ପିନା, ପ୍ଲାଷ୍ଟିକ୍, କପଡ଼ା, ସବୁଆଡ଼େ ମାନେ କି ଦୁକାନ ଆସିଛେ। ହେନ୍ତା ହିଁ ସବୁ ଜାଗାନେ ସବୁ ସାମାନ ଅଛେ। ମାନେ ଏନ୍ତା ନିନ କି ଗୁଟେ ଜାଗାରେ ଗୁଟେ ହିଁ ଜିନିଷ୍, ହେନ୍ତା ନି, ମାନେ ସବୁ ଜାଗାରେ ସବୁ ପ୍ଲାଷ୍ଟିକ୍, କମ୍ବଲ, ସବୁ ଜାଗା, ମାନେ ସବୁ ଜାଗାରେ ସବୁ ଜିନିଷ୍ ଆଭେଲେବଲ୍ ଅଛେ ଆଉ ବହୁତ ହି ବଢ଼ିଆ ଲାଗୁଛେ। ଆଉ ତାରପରେ ଏଟା ରେହେଣ୍ଟି, ଏଟା ମୀନା ବଜାର ଆଡ଼େ ଆମେ ଢୁକିଥିଲୁ। ଆଉ ତାରପରେ ହେନେ ବୋଟିଂ, ତାପରେ ଝୁଲା। ଆମେ ଝୁଲା ନି ବସିନୁ, ଯେବେ ସମସ୍ତେ ଆସିଲେ ହେବା ବେଲେ ବସ୍ମୁ। ତାରପରେ ଛୁଆମାନଙ୍କର ଟ୍ରେନ୍, ବହୁତ ହି ଭଲ୍ ଲାଗ୍ସି ସବୁ ଦେଖିକି, ତ ଭାବିଲି କି ଟିକେ ଭିଡ଼ିଓ ବି କରିଦେସି ବୋଲିକିନା। ଆଉ ତାରପରେ ବୋଟିଂ ବଢ଼ିଆ ବଢ଼ିଆ ସବୁ ଥିଲା, ବହୁତ ହି ଭଲ୍ ଲାଗଲା। ଆଉ ତାରପରେ ସବୁ ମାନେ ସାମାନ, ତାପରେ ସବୁଆଡ଼େ ଦେଖିକିନା ଆମେ ଘରକେ ପଲେଇ ଆସ୍ଲୁ। ଆଉ ଇ ଜିନିଷ୍ ମାନେ ଦେଖିକି ବହୁତ ହି ଭଲ୍ ଲାଗ୍ସି, ମାନେ ଛୁଆମାନଙ୍କର ଯେନ୍ ସ୍ମାଇଲ୍, ସବୁ କିଛି ଦେଖିକି ଭଲ୍ ଲାଗ୍ସି, ଝୁଲା ଯେନ୍ ଭଲ୍ ଲାଗ୍ସି ସବୁ ଦେଖିକି। ତାରପରେ ଆମେ ଖାନା ପିନା ଟିକେ କଲୁ। ଆଉ ମୀନା ବଜାରରେ ମଥୁରା କେକ୍ ଟିକେ ଟିକେ ଏନ୍ତା ଖାଇକିରି ଆମେ ଘରକେ ପଲେଇ ଆସ୍ଲୁ। ମୀନା ବଜାରର ଇଟା ହିଁ ଭଲ୍ ଲାଗ୍ସି, ମଥୁରା କେକ୍, ସିମଲା ମିର୍ଚା, ଇ ସବୁ ହିଁ ଭଲ୍ ଲାଗ୍ସି ଖାଇବାର୍ ଲାଗି। ଆଉ ସବୁ ଜିନିଷ୍ ମଞ୍ଚୁରିଆନ୍ ସବୁ ସବୁ ତ ମିଲୁଛେ ବାହାରେ, ଇ ଜିନିଷ୍ ମାନେ ମୀନା ବଜାରରେ ହିଁ ଆଏସି। ତ ଏଇଟା ଖାଇକିରି ଆମେ ଆସ୍ଲୁ ଘରକେ। ଘରକେ ଆମେ ପଲେଇ ଆସ୍ଲୁ, ଘରେ ଜଷ୍ଟ ଖାନା ପିନା ବନେଇକିରି ଖାଇଲୁ, ପିଇଲୁ, ଶୁଇଲୁ। ତ ନେକ୍ସଟ ଫିର୍ ଦେଖମା, ଯେତେ ଜାଣା ପସିବଲ୍ ହେବା ସେ ସବୁ ଦେଖାବି। So thank you so much for watching this video.